ହାଏ ଫ୍ରେଣ୍ଡ, ମୋର ଆର୍ ଗୋଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ତ ମୁଇଁ ଆଜି ଦେଖାମି ଆମର୍ ଘର୍, ଯେନ୍ଟା କି ନୂଆଟା ବନେଇଛୁ। ତ କେନ୍ତା ବନେଇଛୁ, କାଣା ବନେଇଛୁ, ତମେ ଟିକେ କମେଣ୍ଟ କରି କହେବ। ତାର୍ ଆଗରୁ ମୁଇଁ ଆମର୍ ଛୋଟିଆଟା ବଗିଚା ଯେନ୍ଟା ଅଛେ, ଦେଖି ପାରୁଥିବ, ଛୋଟିଆ ବଗିଚା ତମକେ ମୁଇଁ ଦେଖଉଛେଁ। ତ ଚାଲ ଆସ। ତ ଦେଖି ପାରୁଥିବ, ଇଟା କୁମଡ଼ା ଗଛ ଲଗେଇଛୁ, ଆର୍ ଇଟା ହେଲା କରଲା ଗଛ, ଆର୍ ଇଆଡ଼େ ବି ଲଗେଇଛୁ ଆମେ, ଯେନ୍ଟା କି ରାଞ୍ଚ ଦେଇକିନା ଇଟା ଲାଗିଛେ। ଆର୍ ତାର୍ ଆଗେ ଅଛେ ଆମର୍ ଅମୃତମଡ଼ା ଗଛ, ଆରୁ ଛୋଟିଆ ଏଟା ଫୁଲ୍ ଗଛ ଗୋଟେ ଲଗେଇଛୁ, ଦେଖ ଏନ୍ତା କିଛି ଅଛେ। ତ ଚାଲ ଆମର୍ ଘର୍ ଦେଖଉଛେ କେନ୍ତା ଅଛେ। ତ ଦେଖି ପାରୁଥିବ, ଆମର୍ ଘର୍ କିଛି ଏନ୍ତା ଅଛେ। ଆର୍ ଇଟା ହେଲା ମେନ୍ ଗେଟ୍, ଦେଖି ପାରୁଥିବ ଏନ୍ତା କିଛି ଅଛେ। ତ ଭିତରକେ ଆସ, ଦେଖାମା କେନ୍ତା ଅଛେ। ତ ଇଟା ହେଲା ଛୋଟିଆଟା ହଲ୍ ଗୋଟେ ବନେଇଛୁ, ଇଟା ଦେଖି ପାରୁଥିବ, ଛୋଟିଆ ହଲ୍ ଗୋଟେ ଅଛେ ଇଟା। ଆର୍ ଇଟା ଉପରକେ ଯିବାର ଲାଗି ସିଢ଼ି ଅଛେ। ତ ଚାଲ ଇ ବେଡରୁମକେ ଆସ, ଦେଖଉଛେଁ କେନ୍ତା ଅଛେ। ଇଟା ଗୋଟେ ବେଡରୁମ ବନେଇଛୁ ଆମେ, ଛୋଟିଆଟା। ଥାବ, ମୁଇଁ ଟିକେ ଖିଡ଼କି ଖୋଲସି, ତାପରେ ତମେ ଭଲସେ ଦେଖି ପାରବ। କାଁ ଯେ ଅନ୍ଧାର ଅଛେ, ଲାଇଟର ସୁବିଧା ଟିକେ ଇନେ ନାଇଁ ହେ। ଦେଖି ପାରୁଥିବ କିଛି ଏନ୍ତା ଅଛେ। ଏବେ ସାମାନ ପତର ଯେନେ ତେନେ କରିଦେଇଛୁ ଆମେ, କିଛି ଭଲସେ ନାଇଁ ରଖବା, ପ୍ଲାଷ୍ଟର ବି ନାଇଁ ହେବା ତା। ଦେଖି ପାରୁଥିବ ଦିବାଲେ କେନ୍ଟା ବି ପ୍ଲାଷ୍ଟର ନାଇଁ ହେବା ତା। ତ ଚାଲ ଆର୍ ଗୋଟେ ବେଡରୁମକେ ଯିବା ଆରୁ ଦେଖାମି। ହଁ, ଆର୍ ଇଟା ଆମେ ତଲେ ଫ୍ଲୋରିଂ ବି ନାଇଁ କରବା ତା, ଦେଖି ପାରୁଥିବ ତଲେ କେନ୍ଟା ବି ଫ୍ଲୋରିଂ ନାଇଁ ହେବା ତା। ତ ଏନ୍ତା କିଛି ଅଛେ। ଆର୍ ଇଟା ଗୋଟେ ଆମର୍ ବେଡରୁମ ଦେଖି ପାରୁଥିବ, ଇଟା ବି ପ୍ଲାଷ୍ଟର ନାଇଁ ହେବା ତା। ଇତାର ଝରକା ଟିକେ ଟାଇଟ୍ ପଡୁଛେ, ହେଥିର୍ ଲାଗି ନାଇଁ ଖୋଲେ, ବାକି ଅନ୍ଧାର ହେଇଛେ, ଦେଖି ପାରୁଥିବ କିଛି ଏନ୍ତା ଅଛେ। ଆର୍ ଇଆଡ଼େ ଆମେ ବାଲୁ ବୁଲା ରଖି ଦେଇଛୁ, ଦେଖ। ତ ଇଟା ପ୍ଲାଷ୍ଟର କରବାର ଅଛେ, ପଇସା ପତର ଟିକେ ଅସୁବିଧା ଅଛେ, ହେଥିର୍ ଲାଗି କିଛି ନାଇଁ କରବା। ତ ଚାଲ ଉପରକେ ଯିମା। ତ ଚାଲ ଉପରକେ ଯିମା, ଆର୍ ଉପରେ କାଣା ଅଛେ, କେନ୍ତା ଅଛେ, ମୁଇଁ ତମକେ ଦେଖାମି। ତ ଆସ ଉପରକେ। ତ ଇଟା ହେଲା ଆମର ସିଢ଼ି, ସିଢ଼ିର କାମ ବି କିଛି କରା ନାଇଁ ହେବା। ଆର୍ ଇଟା ଗୋଟେ ହେଲା ଝରକା, ଦେଖି ପାରୁଥିବ, କାଁ ଯେ ଘର ଅନ୍ଧାର ହେଇଯାଇସି, ହେଥିର୍ ଲାଗି ଝରକା ଗୋଟେ ରଖିଛୁ, ଯେନ୍ଟା କି ଉଖିଆ ହେବା। ଏବେ ତ ଦେଖି ପାରୁଥିବ ଉଖିଆ ହଉଛେ। ତ ଚାଲ ଉପରକେ ଆସ, ଦେଖାମା କେନ୍ତା ଅଛେ। ଇଟା ଦେଖ, ଏଇ ଲଗୁନ କିନ୍ଦ୍ରି କରା ଆସବାଟା। ଆର୍ ଇଟା ଗୋଟେ ଆମେ ଲୁହାର କବାଟ ଗୋଟେ ଲଗେଇଛୁ। ଆର୍ ବାଡ଼ ଘେଡ଼ି ଯେନ୍ଟା ଅଛେ, ଟିକେ ଛୋଟିଆ ଟାଇପ ଅଛେ, ଏନ୍ତା କିଛି ବନେଇଛୁ। ତ ଉପରକେ ଆସ, ଉପରୁ ଦେଖାମା କେନ୍ତା ଦିଶୁଛେ। ତ ଉପରୁ ଦେଖ, ଆମର ଗାଁ କିଛି ଏନ୍ତା ଦିଶୁଛେ। ଖପର ଝିକର ଘର ମାନେ ସବୁ ଚାରିଆଡ଼େ ଲାଗିଛେ, ଦେଖି ପାରୁଥିବ। ଚାରିଆଡ଼େ ପୁରା ଖପର ଝିକର ଘର ମାନେ ଲାଗିଛେ। ଆର୍ ଉପରେ ଆମେ କିଛି ଏନ୍ତା ବନେଇଛୁ। ଆର୍ ଯେନ୍ଟା ବାଲୁ ବଚିଛେ, ଇଟା ଆମେ ରଖିଦିଛୁ, ଇଟା ବି କାମ ଥି ଆସବା। ଆର୍ ଇଆଡ଼େ ଆମର ଗେଠି ଅଛେ, ଦେଖି ପାରୁଥିବ। ଇଟା ଆମେ ଗେଠି ମାନେ ଛୋଟଟା ଆର୍ ବଡ଼ଟା ଗେଠି ରଖିଦିଛୁ, ବଚିଛେ ଯେ। ଆର୍ ଇଟା ମା କାଠି ଆନିକେ ରଖିଦିଛେ ଆଗରୁ, କିଛି କାମ ନାଇଁ ହେବା ତ ସେଟା ଜଲା ଜଲି ଆମେ ନାଇଁ କରବା ତା। ଆର୍ ଉପରୁ କିଛି ଆମର ଛତ୍ ଏନ୍ତା ଦିଶୁଛେ, ଦେଖି ତ କମେଣ୍ଟ କରି କହେବ କେନ୍ତା ଦିଶୁଛେ। ଏନ୍ତା ତ କିଛି ସଫା ନାଇଁ ନା। ଆର୍ ଇଆଡ଼ୁ ବି ଦିଶୁଛେ, ଦେଖି ଆସ, ଇଆଡ଼ୁ କିଛି ଆମର ଗାଏ ଗୁଆ ରଖିଛୁ ଏନ୍ତା କରି, ଦେଖ କିଛି ଏନ୍ତା ଦିଶୁଛେ। ଆର୍ ଇଟା ଆମର ଗାଏ ଗୁଆଲେ। ଆର୍ ଏଦେ ଆମର କାକି ଗୋଟେ ଯାଉଛନ୍, ତାକର ଘର ସେଟା, ତାକର ଗାଏ ବି ଏଦେ ସେଟା ଅଛେ। ଏନ୍ତା କିଛି ଅଛେ ଉପରୁ, ଦେଖି ପାରୁଥିବ। ଦେଖ କିଛି ଏନ୍ତା ଅଛେ, ଖରା ବେଶୀ ହେଇଯାଉଛେ ଏବେ। ତ ଚାଲ ତଲକେ ଯିମା। ତ ଘର ଦେଖି ପାରଲ ତମେ, ଘର ଯଦି ତମକେ ଭଲ୍ ଲାଗଲା ତ ଚ୍ୟାନେଲକେ ସବସ୍କ୍ରାଇବ କରିଦେବ ଆର୍ ଭିଡିଓକେ କରିଦେବ ଲାଇକ୍, ଆର୍ ନିଶ୍ଚୟ ତମେ କରବ କମେଣ୍ଟ, ତେବେ ଆମେ ଜାନି ପାରମୁ ଯେ ତମକେ ଘର ଭଲ୍ ଲାଗଲା। ତ ନେକ୍ସଟ ଭିଡିଓ ଥି ମିଲମା।